ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ଦେଖୁନ୍, ଆଜିର ସକାଳ ସକାଳର ମୋର୍ ସକାଳର ନାସ୍ତା ହେଇଛେ ବରା, ଅଟାର ବରା। ତ ସିଧି ଇଟା ଯିବା, ଖାଇକିରି ଯିବା ଆଉ ଟିଫିନ୍ ନେଇକି ଯିବା। ତ ଇଆଡ଼େ ବରା କରିସାରିଲନ, ତାପରେ କରମି ଚଟନି। ଖାଲି ବରାରେ ଖାଇ ନାଇଁ ପାରେ ସେ, ତ ଚଟନି କି ତରକାରୀ ବନାଲେ ଖାଇସି। ବାକି ତରକାରୀ ନାଇଁ ବନେ, ଖାଲି ଚଟନି ବନେଇଦେମି। ବଏଲେ ଆଜ୍ଞା ବି ଜଲ୍ଦି ଡ୍ୟୁଟି ଯିମି ବଏଲେ, ତ ସେ ବି ଗାଧିକିରି ଆସଲେ ଏନ୍ତା ବରା ଦେଖିଲେ ଏନ୍ତା ତାକର୍ ବି ବହୁତ ସଉକି ବରା। ତ ଏଟା କିନି, ବରା ସେ ବି ନିଜେ ନିଜେ ନେଇଗଲେ ପ୍ଲେଟ୍ରେ ଆଉ ଖାଇଦେଲେ 6:30 ବଜେରୁ, ନାହେଲେ 6:30। ଆଉ ଇଆଡ଼େ ମୁଇଁ ଆଲୁ କାଟି ଦେଇଛେଁ ଭାଜ୍ମି ବୋଲି। ଆଜ୍ଞା ଫେର୍ ସିଧିକେ ଛାଡ଼ିକିରି ଆସଲେ ଆଉ କିନି, ଫେର୍ ବାସି ପଖାଲ୍ ଖାଇଦେମି ବଏଲେ, ବଏଲେ ସେ ଖାଇମି ନାଇଁ ବୋଲି, ମୁଇଁ ନ ଖାଇଦେବ କାଁ ବୋଲି। ସକାଲେ ଖାଇଛେଁ ବଏଲେ ଆର୍ କାଣା ଖାଇମି ବଏଲେ, ବରା ଦୁଇ ଚାରିଟା ଖାଇ ଦେଇଥିଲେ କିନି, ବଏଲେ 6:30 ବଜେରୁ ଖାଇ ଦେଇଥିଲେ ବଏଲେ ଫେର୍ ଆଇଲା ବେଲେ 12-1 ବାଜବା, ବଏଲେ ଖାଇଦିଅ କାଣା ବଏଲି, ବଏଲେ ନାଇଁ ଖାନା ହେଲେ ବୋଲୁଥିଲେ, ଫେର୍ ଏଟା ବାସି ଖାଇମି ସିନ ବଏଲେ ଏଟା। ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ଆଉ ଏଟା ମୁଇଁ କିନି ଗାଧି ଗୁଧା ଆସିକିରି ଏଟା ବସିଛେଁ, ସିନ୍ଦୁର ସୁନ୍ଦର ଟିକା ଟୁକି ମାଖି ଦେଇଛେଁ। ଆଉ ସିଧିକି ଫେର୍ ନେଇଯିମି 1:30 ବଜେ। ସେଥିର୍ଲାଗି ଦିନେ ଦିନେ ମୁଇଁ ନାଇଁ ମାଖେଁ, ଡାଇରେକ୍ଟ ହେତେବେଲେ ନ ମାଖ୍ସି, କଧରା ଲାଗ୍ସି, ଦୁଇ ଥର ତିନି ଥର କେତେ ମଖା ଘଷା କରୁଥିବ। ବୋଇଲେ ମୁଇଁ, ଆଜ୍ଞା ଗଲେନ ଡ୍ୟୁଟି, ସିଧି ତ ଗଲାନ ସକାଲୁ ସ୍କୁଲ, ତାର୍ ଲାଗି ବରା ଟିଫିନ୍ ବନେଇଥିଲି ଏଟା। ଆଉ ଆଜ୍ଞା ବାସି ଭାତ ଖାଇଲେ, ବାସି ପଖାଲ। ବୋଇଲେ ତାକର୍ ଲାଗି ଭେଣ୍ଡି ଟମାଟୋ ଭାଜି ଦେଇଛେଁ, ସେଟା ତାକରଟା ଦେଖିକିରି ମୁଇଁ ବି ଖାଇମି ବୋଇଲି, ବୋଇଲେ ଗୁଡ଼ାଦୁ ମୋର୍ ଲାଗି ପଖାଲ ରଖିଛେଁ, ସେଟା ଇହାନି ମୁଇଁ ଗଲା ଖାଇମି ବୋଲଛେଁ। ତ ଆର୍ ଟିକେ ଯାଉ ଆର୍ ଖାଇମି, ପୁରା ସକାଲୁ ବି ଖାଇଲେ ଭଲ୍ ନାଇଁ ଲାଗେ। ଏହାଚିନି ଆଲୁ ନୁହିଁ ଭାଇ ତାହେଲେ ଭାଜ୍ମି ଯାଉଛେଁ, ଏହାଚିନି କାଟି କୁଟାକି ଖାଲି ରଖିଦେଇଥିଲି। ବାସି ପଖାଲେ କିନି ଆଲୁ, ଭେଣ୍ଡି ହେନ୍ତା ଜିନିଷ୍ ମାନେ ଭଲ୍ ଲାଗ୍ସି ଭଜା ଭୁଜି ଟିକେ। ବୋଇଲେ ସେ ଟମାଟୋ ଆର୍ ଭେଣ୍ଡିଟା ଖାଇକିରି ଗଲେ, ବାକି ଆଲୁଟା ଭାଜ୍ମି ପଛେକା ବୋଲି ଟାଇମ୍ ନାଇଁ ହେଲା, ତାକର୍ ଟାଇମ୍ ହେଇଗଲା, ପଲେଇ ଗଲେ କିନି ହେଥିଲାଗି। ବୋଇଲେ ଆଜ୍ଞା ହେଟା ଖାଇ ଖୁଆକିରି ଗଲେ, ତାହାକୁ ଦେଇଦେଲି ଭେଣ୍ଡି ଭଜା ଆଉ ଟମାଟୋ ଭଜା, ସେ ଖାଇକିରି ଗଲେ। ଆର୍ ଆଲୁ ଭଜା ନାଇଁ ହେଇଥାଇ ତାକର୍ ଥିଲା ବେଲେ, ତ ସେମାନେ ଖାଲି ଭାବଲି ଆଲୁ ଟିକେ ଭାଜି ଦେସି, ବେଲେ ସିଧି ବି ଖାଏସି କିନି, ସ୍କୁଲରୁ ଆସଲେ ଆର୍ କେତେ ଡବଲ୍ ରାନ୍ଧୁଥିମି କାଁ କାଣା ବୋଇଲି। ଆଉ ସିଧି ଯେନ୍ ସ୍କୁଲରୁ ଆସ୍ବା ତାର୍ ଲାଗି ବି ଚଲିଯିବା ବୋଇଲି, ଆଲୁ ଟିକେ ଭାଜ୍ସି ବୋଇଲି, ଆଉ ତାପରେ ମୁଇଁ ବି ଖାଇଦେମି ବୋଲି ଫିର୍ ଭାବଲି। ଆଉ କିନି ପଖାଲ୍ ଭାତ ତ ଭଜା ଭୁଜି ଟିକେ ଭଲ୍ ଲାଗ୍ସି କିନି। ବେଲେ ଦେଖୁନ୍, ଇଆଡ଼େ ଆଲୁ ଜଲ୍ଦି ହେଇଯିବା, କମ୍ ତ କରିଛେଁ, ବେଶୀ ନାଇଁ ଭାଜି, ସିଧି ଲାଗି ଆର୍ ମୋର୍ ଲାଗି ଖାଲି ଭାଜିଛେଁ। ଜହ କାଁ କରବ, ସେ ତ ଗଲେନ, କେତେବେଲେ ଆଇବେ ଯେ କିଏ ଜାନେ ଡ୍ୟୁଟିରୁ, ହେନ୍ତି ତାକର୍ 4-5 ବି ବାଜସି। ଆଉ ହେନ୍ତି ପଲେଇ ଆସ୍ଲେ ବି ଥରେ ଖାଇଲେ ନାଇଁ ସେ ଆର୍ ଡବଲ୍ ନାଇଁ ଖାନ୍। ବେଲେ ତାକର୍ଟା ମୁଇଁ ନାଇଁ ହିସାବ୍ କରି, ସିଧି ଆର୍ ମୁଇଁ। ଆଉ ବାସି ଭାତ୍ କାହା କାହାକେ ପସନ୍ଦ ଯେ କହେବେ। ବାସି ଭାତ ତ ମୋର୍ ସବୁବେଲେ ହିଁ ଫେଭରେଟ୍। ପ୍ରାୟ ଲୁକ୍ ବାସି ଭାତ ପସନ୍ଦ କରସନ୍। ଆଉ ଆମର୍ କାମ୍ କଲା ଲୁକେ ତ ବାସି ଭାତ ତାକର୍ ତାମାନେ ନାଇଁ ହେଲେ ନାଇଁ ଚଲନ୍। ଆମେ ମାନେ ସିନା ଘରେ ଅଛୁଁ ଯେ କେବେ ଦିନେ ଖାଇଲେ କେତେ ଭଲ୍ ଲାଗୁଛେ ବୋଲସୁଁ। ବାକି କାମ୍ ଯେନ୍ ମାନେ ଖେତ୍ ଖୁତା ଯାଉଛନ୍, ସେମାନଙ୍କର୍ ତ ଡେଲି ଖାଇଲେ ହେଇକିରି ଚଲେ ବାସି ଭାତ। ବୋଇଲେ ଇଟା ହେଇଗଲା ରେଡ଼ି ମୋର୍ ଭଜା, ଟମାଟୋ ଭଜା, ଭେଣ୍ଡି ଭଜା, ଆଲୁ ଭଜା। ତ ଇଟା ମୁଇଁ ଖାଇଦେମି ଇହାଚିନି। ଦେଖୁନ୍, କମ୍ ଥିଲା, ବେଶୀ ନାଇଁ ଥାଇ। ଆଜ୍ଞାକୁ ଗୁଡ଼ାଦୁ ଦେଲି। ମୁଇଁ ଭାବୁଥିଲି ଜହ ଅଛେ କାଁ ବୋଲୁଥିଲି, ଦେଖଲା ବେଲକେ ମୋର୍ ଲାଗି ଆଉ ପୁରା କମ୍ ଭାତ୍ ହେଇଗଲା। ମୁଇଁ ତ ଆର୍ ଗୁଡ଼ାଦୁ ଖାଇଥିତି, ଏତେ ଭଲ୍ ଲାଗଲା, ଏତେ ଭଲ୍ ଲାଗଲା ଯେ ନାଇଁ କାଁ, ଆର୍ ଗୁଡ଼ାଦୁ ଖାଇବାର୍ ଲାଗି ଇଚ୍ଛା ଲାଗଲା। ବାକି କିନି ଆର୍ ନାଇଁ ଥାଇ। ଯେନ୍ ଦିନ ଦେଖବ ବାସି ଭାତ୍ ଜହ ଥିବା କିନି, ଯେକୌଣସି ଜିନିଷ୍ ହେଲେ ବି, ତାମାନେ କମ୍ ଥିବା ଯେନ୍ଟା ନାଇଁ ସେଟା ବେଶୀ ମନ୍ ଲାଗ୍ସି। ଆଉ ଯେନ୍ଟା କେତନି କେତନି ଥିବା କିନି ସେଟା ଇଚ୍ଛା ନାଇଁ ଲାଗି, ହେନ୍ତା ହେସି। ଆଉ ମୋର୍ ସାଙ୍ଗେ ତ ହେନ୍ତା ହେସି। ଦେଖ, ଆଜି ଯେନ୍ତା କି ଭାତ୍ ନାଇଁ ଥାଇ, କମ୍ ଥିଲା, ତ ଆଜି ବୋଲି ହିଁ ମତେ ଖାଇବାର୍କେ ମନ୍ ଲାଗଲା ବାସି ଭାତ୍, ନାହେଲେ ତ ବାସି ଭାତ୍ ସହଜେ ମୁଇଁ ଖାଏନି। ଇଚ୍ଛା ଲାଗ୍ସି, ବାକି କେନ୍ତା କାଁ ହେସି କି ଫେର୍ ନାସ୍ତା ପତର୍ କରବ ବୋଲେ ହେନ୍ତି ତ କାମ୍ ବୁତା ସାରିକିରି ସବୁ ଖାନା ପିନା କଲା ବେଲେ 9, 9:30 ବାଜିଯାଏସି, ବୋଇଲେ ଆର୍ ବାସି ଭାତ୍ ଆର୍ କେତେବେଲେ ଖାଏବ? ବୋଇଲେ ହେନ୍ତା ହେସି ନ। ତ ଆଜି ଟାଇମ୍ ବି ମିଲଲା, କାମ୍ ବି ସବୁ ସାରି ଦେଇଥିଲି, ଆଉ ଭାତ୍ ଗୁଡ଼ା ଖାଇଦେସି ବୋଇଲି ଯେ ଆଜି ଠିକ୍ ଦିନେ ଭାତ୍ କମ୍ ଅଛେ, ମନ୍ ତ ଆହୁରି ଲାଗୁଥିଲା ନାହେଲେ ଖାଇବାର୍ ଲାଗି। ଆଉ ଆଜିର୍ ଭିଡ଼ିଓଟା କିନି ଛୋଟେ ଭିଡ଼ିଓ, ବେଶୀ ଲମ୍ବା ଭିଡ଼ିଓ ନାଇଁ ବନେଇ। ତ ସମସ୍ତେ ମାନେ କମେଣ୍ଟ କରବେ କେନ୍ତା କେନ୍ତା ଯେ। ଆଉ ଏଠି ଦେଖୁନ୍, ସିଧିକେ ନେଇ ଯାଇଥିଲି, ଆଉ ନେଇକିରି ଆସ୍ଲି। ଆର୍ ସୋର୍ ହେଲା, ମୁଇଁ ପାସରି ଦେଇଥିଲି, ଗାଧି ଯେନ୍ ସାଇଲି କିନି କପଡ଼ା ମୁଇଁ ଆର୍ ନାଇଁ ଶୁଖେଇ। ମୁଇଁ ଇଥର ଲାଗି ସବୁଦିନ ଗାଲି ଖାଇସି ଆଜ୍ଞାଙ୍କର୍ନୁ, ଗାଧି ଦେସ ଆରୁ ଇଟା କପଡ଼ା ରଖିଦେଇଥିସ। ମୁଇଁ ହେନ୍ତା ହେସି କେନ୍ତା ଯେ ମୁଇଁ ଟିକେ କାମ୍ ବୁତା ଲାଗି ହଡ଼ବଡ଼ିରେ କେନ୍ତା ଯେ ମୁଇଁ ଟିକେ ବାକି ହେଲସେଣ୍ଟା ବାଗି ଲାଗ୍ସି। ବଏଲେ ହଁ, ପଛେ କର୍ମି, ପଛେ କର୍ମି ହେସି, ମୋର୍ କାମ୍ ହେନ୍ତା ନୁହେସି। ବଏଲେ ଏଇଟା ଦେଖ, 1:30, 2 ବାଜିଗଲା, ସିଧିକେ ଆନୁ ଆନୁ 1:30 ବାଜସି କିନି। ବଏଲେ 1:30, 2 ବାଜିଲା, ଆସ୍ଲି, ଦେଖଲି କପଡ଼ା ଏବେ ଅଛି, ତାହେଲେ ମୋର୍ ଗାଧଲାଟା ବଏଲି। ତ ଏଇଟା ଖାଇବାର ଆଗରୁ ଟିକେ ଶୁଖେଇ ଦେସି ବଏଲି। ଆଉ ଏଇଟା ତ ମୁଇଁ ବାସି ବି ଖାଇକିରି ତାକେ ନେଇ ଯାଇଥିଲି। ଫେର୍ ଆଇଲି ଯେ କିନି ମତେ ଫେର୍ ଭୋକ୍ କଲା ବଲ ତ, କମ୍ ଭାତ୍ ଖାଇଥିଲି କିନି ଏତ୍କି ଭାତରେ। ଫେର୍ ରାତିର୍ 10 ବାଜୁଛେ ବଏଲେ ରହି ନାଇଁ ହୁଏ। ତ ଫେର୍ କାଁ କଲି କି ଆଲୁ ଭଜା ତ କରିଥିଲି, ଫେର୍ ଭାବଲି କାଣା ଗୁଟେ କରସି ଅଲଗାଟା ଗୁଟେ ବଏଲି। ତ ମୁଇଁ କଲି ହେଣ୍ଡୁଆ ଟମାଟୋ କଲି। ହେଣ୍ଡୁଆ ଟମାଟୋ ତ କେନ୍ତା ଭଲ୍ ଲାଗ୍ସି କହେଲେ ଟୁଁରୁ ପାନି ବାହାରି ଯାଏସି ପୁରା। ବଏଲେ ଏଟା ହେଣ୍ଡୁଆ ଟମାଟୋ କେତେ ବେଶୀ ଟାଇମ୍ ନାଇଁ ଲାଗି, ଲେସୁନ୍ ପିଆଜ୍ ଅଛେ, ଲେସୁନ୍ ଆର୍ କଞ୍ଚା ମିର୍ଚା ଦେଇକିରି କଲି। ବାକି ଜହ କରିଦେଲି ଟିକେ, ତାମାନେ ଏକ୍ଲା ଖାଏବା ଲାଗି ମୁଇଁ ଟିକେ ନାଇଁ ଜାନ୍ଲି, ପୁରା ପୋଡ଼ିଗଲା। ଡବା ରଙ୍ଗେ ଝାରୁଥିଲି କିନି ବଏଲେ ଜହ ଟିକେ ପୋଡ଼ିଗଲା। ବଏଲେ ଫେର୍ ଭାବଲି ଚଲବା, ରାତିରେ ଖାଇଦେମା ବଏଲି। ରାତିରେ ତ ଇଟା ହେନ୍ତି ବି ଭାତ୍ କରୁଛେଁ, ରୁଟି କଲେ ଭାଲ୍ ହେନ୍ତା ଜିନିଷ୍ ଟିକେ ଭଲ୍ ନାଇଁ ଲାଗେ ଖଟା ଖୁଟି। ବଏଲେ ଭାତ୍ କରୁଛେଁ ତ ରାତିରେ ବି ଖାଇଦେମା ବଏଲି ଭାବଲି। ଆଉ ରାତିରେ ବି ଖାଇଦେଲୁଁ ସେଟା ଦୁଇ ଜଣ ମିଶିକିରି। ଆଜ୍ଞା ବି ଦେଖଲେ, ରାତିରେ ଯେନ୍ ଖାଇଲୁଁ କିନି ଭାତ୍, ବଏଲେ ବା ଭେଣ୍ଡୁଆ ବନେଇଛ କାଁ ବଏଲେ, ମତେ ବି ଟିକେ ଦିଅ ବଏଲେ। ହେନ୍ତା ହେସି, ଜହ ହେଇଯାଏସି। ଟିକେ କର୍ମି ବଏଲେ ବି କାଁ ହେସି କି ନାଇଁ ହୁଏ ଟିକେ, କେନ୍ତି କି ଯେନ୍ତା କଲେ ବି ଜହ ହେଇଯାଏସି। ବଏଲେ ହେଣ୍ଡୁଆ ହେଇଯିବା ରେଡ଼ି ଆଚିନି। ତାପରେ ଦେଖୁନ୍, ଇଟା ହେଇଗଲାନ ପୁରା। ଇଟା ବାକି ପାଣି ଟିକେ ଦେଇଦେଲି ଫେରି, ଶୁଖା କେନ୍ତା ଲାଗ୍ବା ବଏଲି। ତ ପାଣି ଟିକେ ଝୁଲିଆ ଝୁଲିଆ ଟାଇପ୍ର କରସି ବୋଲି ଭାବଲି ଆଜି ଏଟା। ଆଉ ଦେଖୁନ୍, ହେଣ୍ଡୁଆ କରି ପୁରା ସାଇଲି ଆର୍ ବସଲି। ଏଟା କପଡ଼ା ଶୁଖେଇ ନେଇଥିଲି କାଁ, ଫୁଲ୍ଟେ ତୁଲି ଆନଲି ଆର୍ ଟିକେ ଲଗେଇ ଦେଇଛେଁ କେନ୍ତା ଦିସ୍ବା ବୋଲିକିରି। ଆଉ ଭଲ୍ ଲାଗଲା, ହ୍ୱାଇଟ୍ କଲର୍ ଫୁଲ୍ ଭଲ୍ ଲାଗ୍ସି ନାଇଁ କାଁ? ଆଉ ମୁଇଁ ଶୁନିଛେଁ ଯେ ହ୍ୱାଇଟ୍ କଲର୍ ଫୁଲ୍ ସବୁବେଲେ ମାନେ ମୁଡ଼େ ଖୁଞ୍ଚିଲେ କିନି ଭଲ୍ ବୋଲିକିରି। ତ ଗୁଟେ ପ୍ରବଚନରୁ ମୁଇଁ ଶୁନିଛେଁ, ମାନେ ନାରୀମାନେ ଧଲା ଫୁଲର୍ ସବୁବେଲେ ମାନେ ମୁଡ଼େ ଖୁଞ୍ଚିବାର୍ କଥା ବୋଲି କହିଥିଲେ। ବୋଲେ ମୁଇଁ ବି ଘା ଘା ଆଗୁ ହେଟା ଶୁନଲି ଯେନ୍ ଦିନାଦୁ ନେକା ମୁଇଁ ବି ଲଗାଲି ଧଲା ଫୁଲ୍। ବାକି ସବୁଦିନ କାଁ ହେସି କର୍ମି ବଲବ ନାଇଁ ହୁଏ, ସବୁ କିଛି ନିୟମ ମାନେ ମାନି ନାଇଁ ହୁଏ। ତ ଏଇଟା ଥିଲା ଭିଡ଼ିଓ ଆଜି। ଏଇଟା ସିଧି ଆମର ଖାଉଛେ ଦେଖୁନ୍।